ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହଲା ମୁଖିଆ ଖବର। ଦେଶର 103ଟା ଅମୃତ ଷ୍ଟେସନକେ ଉଦ୍ଘାଟନ କଲେ ପ୍ରଧାନମନ୍ତ୍ରୀ। କହେଲେ, 1300 ଷ୍ଟେସନକେ କରାଯିବା ଅମୃତ ଷ୍ଟେସନ। ଯାଜପୁରର କଳିଙ୍ଗନଗର ଠାନେ 1,15,000 କୋଟି ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର ଉଦ୍ଘାଟନ ଆଉ ଶିଳାନ୍ୟାସ କଲେ ମୁଖ୍ୟମନ୍ତ୍ରୀ। ଜୁନ୍ 1 ତାରିଖନୁ କେନ୍ସି ସମିଆଥି ଛଡ଼ା ଯାଇପାରେ ହୀରାକୁଦ ଜଲଭଣ୍ଡାରର ବଏଡ୍ ପାଏନ୍, ସୂଚନା ଦେଲେ ଡ୍ୟାମ୍ କର୍ତ୍ତୃପକ୍ଷ। ଆଉର୍ ରାଜ୍ୟର 26ଟା ଜିଲ୍ଲାନ କାଲବୈଶାଖୀ ବର୍ଷା ନେଇକରି ସତର୍କ ସୂଚନା ଜାରି କଲା ପାଣିପାଗ କେନ୍ଦ୍ର। ଏଥର ପୂରା ଖବର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏଜ୍ ଆଭାସୀ ଜରିଏ ଦେଶର 18ଟା ରାଜ୍ୟ ଆଉ କେନ୍ଦ୍ରଶାସିତ ଅଞ୍ଚଳର 87ଟା ଜାଗାନ 103ଟା ପୁନର୍ବିକଶିତ ଅମୃତ ଭାରତ ରେଲ୍ ଷ୍ଟେସନର ଉଦ୍ଘାଟନ କରିଛନ୍। ରାଜସ୍ଥାନର ବିକାନେରର ଦେଶନୋକ ଠାନୁ ଅମୃତ ଷ୍ଟେସନମାନକର ଉଦ୍ଘାଟନ କରିକରି ପ୍ରଧାନମନ୍ତ୍ରୀ କହିଛନ୍, ଗଲା 11 ବଛର ଭିତରେ ରେଲବାଇର ବିକାଶ ଲାଗି ବହୁତଟେ ପଦକ୍ଷେପ ନିଆଯାଇଛି। ଅମୃତ ଭାରତ, ନମୋ ଭାରତ ଆର୍ ବନ୍ଦେ ଭାରତ ବାଗି ଟ୍ରେନ୍‌ମାନେ ଦେଶର ପ୍ରଗତିର ପ୍ରମାଣ ସାଜିଛନ୍। ବୁଲେଟ୍ ଟ୍ରେନ୍ ପ୍ରକଳ୍ପ କାମ ଭିଲ୍ ଜୋରସୋର ଥି ଚାଲିଛେ। ଦେଶର 1300ଟା ଷ୍ଟେସନକେ ଅମୃତ ଭାରତ ଯୋଜନା ଥି ରୂପାନ୍ତରିତ କରବାର ଲାଗି ସରକାର ପଦକ୍ଷେପ ନେଉଛନ୍ ବଲି ପ୍ରଧାନମନ୍ତ୍ରୀ କହିଛନ୍। उत्तर में जाएंगे तो चिनाब ब्रिज जैसा निर्माण देखकर लोग हैरान हैं। पूर्व की तरफ जाएंगे तो अरुणाचल की सेला टनल आपका स्वागत करते हैं। पश्चिम भारत में आएंगे तो मुंबई में समंदर पर बना अटल सेतु नजर आएगा। ଇ ଅବସରେ ପ୍ରଧାନମନ୍ତ୍ରୀ ଅପରେସନ ସିନ୍ଦୂର ଜରିଏ ଭାରତ ଆତଙ୍କବାଦୀ ଶିବିରମାନକୁ ନଷ୍ଟ କରିକରି ପାକିସ୍ତାନକେ ଉଚିତ ଜବାବ ଦେଇଛେ ବଲି କହିଛନ୍। କାର୍ଯ୍ୟକ୍ରମ ଥି ରେଲମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ କହିଛନ୍, ଗଲା 11 ବଛର ଭିତରେ ଦେଶେ 34,000 ନୂଆ ରେଲ୍ ଲାଇନ୍ ତିଆର କରାଯାଇଛେ। 2027 ମସିହା ତକ୍ 500 ରେଲ୍ ଷ୍ଟେସନକେ ପୁନର୍ବିକଶିତ କରାଯିବା ବଲି ଶ୍ରୀ ବୈଷ୍ଣବ କହିଛନ୍। ଇ 103ଟା ଅମୃତ ଷ୍ଟେସନର ବିକାଶ ଲାଗି 1100 କୋଟି ଟଙ୍କା ଖର୍ଚ୍ଚ କରାଯାଇଛେ। ଯାତ୍ରୀମାନକୁ ସୁଖଦ ଯାତ୍ରାର ଅନୁଭୂତି ଦେବା ଲାଗି ଅମୃତ ଷ୍ଟେସନମାନକେ ଖାସ୍ ସୁବିଧା କରାଯାଇଛେ। ଶିଳ୍ପ କ୍ଷେତ୍ର ଦେଶ ଆଉ ରାଜ୍ୟର ଆର୍ଥିକ ସ୍ଥିତିକେ ବରକସ୍ କରସି ବଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଯାଜପୁର ଜିଲ୍ଲାର କଳିଙ୍ଗନଗର ଠାନେ 1,15,000 କୋଟି ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର ଉଦ୍ଘାଟନ ଆଉ ଶିଳାନ୍ୟାସ କରିକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ଆଜିର ଇ ପ୍ରକଳ୍ପମାନେ କାର୍ଯ୍ୟକାରୀ ହେଲେ 36,000ନୁ ଅଏତକା ନିଯୁକ୍ତି ସୁଯୋଗ ତିଆର ହେଇପାରବା। ଶିଳ୍ପ କ୍ଷେତ୍ର ରୋଜଗାର ଦେବାର ସହିତେ ଗାଁ ଆଉ ସହର ଭିତରେ ଥିବା ଫରକକେ ଦୂର କରସି ବଲି ମୁଖ୍ୟମନ୍ତ୍ରୀ କହିଛନ୍। ଯୋଉ କଳିଙ୍ଗ ନଗର ଅଞ୍ଚଳ ଦିନେ ଗ୍ରାମାଞ୍ଚଳ ଥିଲା, ଆଜି ସହରାଞ୍ଚଳରେ ପରିଣତ ହେଇ ଆଜି ଗ୍ରାମାଞ୍ଚଳ ସହରାଞ୍ଚଳ ଭିତରର ପାର୍ଥକ୍ୟକୁ ଆଜି ଦୂର କରିବାରେ ବହୁତ ବଡ଼ ଭୂମିକା ନେଇଛି। ଇଏ ପ୍ରକଳ୍ପ ମାଧ୍ୟମରେ ଲକ୍ଷାଧିକ ଓଡ଼ିଆ ଯୁବକ ଯୁବତୀ ଆଜି ଚାକିରି ପାଇବେ। ଏହା ସମୃଦ୍ଧ ଓଡ଼ିଶାର ଇଏ ଯୋଡ଼ି ହୋଇଛି ଆଉ ଗୋଟିଏ ପୃଷ୍ଠା। ତିନୋଟି ଶକ୍ତିକୁ ଆମେ ଆଧାର କରିକରି ଆମେ ଆଜି ଆଗେଇ ଚାଲିଛନ୍ତି: ଅସ୍ମିତା, ଉଚ୍ଚାଶା ଏବଂ ଅବିଶ୍ରାନ୍ତ ଉଦ୍ୟମ। ଇ ଅବସରେ ମୁଖ୍ୟମନ୍ତ୍ରୀ ରାଇଜେ ଅଏତକା ପୁଞ୍ଜି ନିବେଶ ସଙ୍ଗେ ଶିଳ୍ପ ଭିତ୍ତିଭୂମିର ବିକାଶକେ ନେଇକରି ଶିଳ୍ପପତିମାନକର ସାଙ୍ଗେ ଆଲୋଚନା କରିଛନ୍। କାର୍ଯ୍ୟକ୍ରମ ଥି ଶିଳ୍ପ ମନ୍ତ୍ରୀ ସମ୍ପତ ଚରଣ ସ୍ୱାଇଁ, ସମବାୟ ହସ୍ତତନ୍ତ ମନ୍ତ୍ରୀ ପ୍ରଦୀପ ବଳସାମନ୍ତ, ସାଂସଦ ରବିନାରାୟଣ ବେହେରା ଉପସ୍ଥିତ ଥିଲେ। ରାଜ୍ୟ ସରକାର ଆଏବା ଦିନେ ଅନୁସୂଚିତ ଜନଜାତି ଆଉ ଜାତି ବର୍ଗର ଲୋକଙ୍କର ଜମି ଘିନବେ। ଇଥିର୍ଲାଗି ସରକାର ଗୁଟେ କର୍ପସ୍ ପାଣ୍ଠି ଗଠନ କରବାର୍‌କେ ଚିନ୍ତା କରୁଛନ୍ ବଲି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ସେ କହିଛନ୍, ବିଭାଗୀୟ ଅତିରିକ୍ତ ମୁଖ୍ୟ ଶାସନ ସଚିବଙ୍କର ଅଧ୍ୟକ୍ଷତା ଥି ଗୁଟେ କମିଟି ଗଠନ କରାଯାଇଛେ। ଇଥି ତହସିଲଭୁକ୍ତ ଜାତି ଆଉ ଉପଜାତି ବିଭାଗର ପ୍ରମୁଖ ସଚିବ, ନିର୍ଦ୍ଦେଶକ, ବିଶେଷଜ୍ଞ ଆଉ ବରିଷ୍ଠ ଅଧିକାରୀମାନେ ସଦସ୍ୟ ରହେବେ। କର୍ପସ୍ ପାଣ୍ଠି ଗଠନ କରବାର୍‌କେ ଇ କମିଟି ଭିନ୍ ଭିନ୍ ରାଜନୈତିକ ଦଲ, ସ୍ୱେଚ୍ଛାସେବୀ ସଂଗଠନ, ବିଭାଗୀୟ ଗୃହ କମିଟି, ବିଧାୟକ ଆଉ ଅଂଶୀଦାରମାନକର ସାଙ୍ଗେ ଆଲୋଚନା କରିକରି ରିପୋର୍ଟ ଦେବେ। ରିପୋର୍ଟ ଆଧାର ଥି ସରକାର କର୍ପସ୍ ପାଣ୍ଠି ବାବଦେ ନିଷ୍ପତ୍ତି ନେବେ ବଲି ରାଜସ୍ୱ ମନ୍ତ୍ରୀ କହିଛନ୍। ଓଡ଼ିଶା କର୍ମଚାରୀ ଚୟନ ଆୟୋଗ, ଓଏସ୍ଏସ୍ସିର ବରିଷ୍ଠ ସଦସ୍ୟ ଆଉ ଆଘର ପ୍ରଶାସନିକ ଅଧିକାରୀ ସୁଧାକର ବୁର୍ଗିଙ୍କୁ ଓଏସ୍ଏସ୍ସିର ଅଧ୍ୟକ୍ଷ ଭାବେ ଅତିରିକ୍ତ ଦାୟିତ୍ୱ ଦିଆଯାଇଛି। ଓଏସ୍ଏସ୍ସି ଅଧ୍ୟକ୍ଷ ଅଭୟଙ୍କର ଇସ୍ତଫା ଉତରୁ ଶ୍ରୀ ବୁର୍ଗିଙ୍କୁ ଦାୟିତ୍ୱ ମିଲିଛେ। ଆଏବା ଆଦେଶ ତକ୍ ଶ୍ରୀ ବୁର୍ଗିଙ୍କୁ ଓଏସ୍ଏସ୍ସି ଅଧ୍ୟକ୍ଷ ଦାୟିତ୍ୱ ଦିଆଯାଇଛେ ବଲି ସାଧାରଣ ପ୍ରଶାସନ ବିଭାଗ ତରଫୁ ସୂଚନା ଦିଆଯାଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 25 ତାରିଖ ରଏବାର ଦିନ ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକଙ୍କର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 122 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଇଥିର୍ଲାଗି ପ୍ରଧାନମନ୍ତ୍ରୀ ସାଧାରଣ ଲୋକଙ୍କର ମତାମତ ମାଗିଛନ୍। ଲୁକେ ନମୋ ଆପ୍ ଆଉ ମାଇ ଗଭ୍ ପୋର୍ଟାଲ ଥି ସେମାନଙ୍କର ମତାମତ ଦେଇପାରବେ। ଇତାର ଛଡ଼ା 1800117800 ଡାଏଲ କରିକରି ନିଜେ ନିଜର ମତାମତ ରେକର୍ଡ କରେଇ ପାରବେ। 1922 ନମ୍ବରକେ ମିସ୍ କଲ୍ କରିକରି ଏସ୍ଏମ୍ଏସ୍ ଜରିଏ ନିଜର ମତାମତ ଆଏବା କାଲ୍ ତକ୍ ଦେଇପାରବେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ହୀରାକୁଦ ଜଲଭଣ୍ଡାରନୁ ଆଏବା 1 ତାରିଖନୁ କେନ୍ସିଭିଲ୍ ସମିଆ ଥି ବଏଡ୍ ପାଏନ୍ ଛଡ଼ାଯିବା ବୋଲି ଡ୍ୟାମ୍ କର୍ତ୍ତୃପକ୍ଷ ଆଏଜ୍ ସତର୍କ ସୂଚନା ଜାରି କରିଛନ୍। କର୍ତ୍ତୃପକ୍ଷଙ୍କର ସୂଚନା ଅନୁସାରେ ମହାନଦୀ ତଲ୍ ଇଲାକାର 15ଟା ଜିଲ୍ଲାର ଜିଲ୍ଲାପାଳମାନଙ୍କୁ ଇ ବାବଦେ ସୂଚନା ଦିଆଯାଇଛି। ଜୁନ୍ 1 ତାରିଖନୁ ଅକ୍ଟୋବର 31 ତାରିଖ ଭିତରେ କେନ୍ସିଭି ସମିଆ ଥି ହୀରାକୁଦ ଜଲଭଣ୍ଡାରର ଗେଟ୍ ଖୋଲାଯିବା। ଲୋକଙ୍କର ସୂଚନା ଲାଗି କର୍ତ୍ତୃପକ୍ଷ କଣ୍ଟ୍ରୋଲ ରୁମ୍ ନମ୍ବର ଜାରି କରିଛନ୍। ଇ ସମିଆ ଥି ନଦୀକେ ନାଇଁ ଯିବାର ଲାଗି ଲୋକକୁ କୁହାଯାଇଛି। ନିଜର ନିଜର ଇଲାକାନ ଲୋକକୁ ସତର୍କ କରବାରକେ ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶ ଦିଆଯାଇଛି। ରାଏଜ୍ରେ ଝନେ ନୂଆ କରୋନା ରୋଗୀ ଠାବ୍ ହେଇଥିବା ଜଣାପଡ଼ିଛେ। କୋଭିଡର ଇ ନୂଆ ଭୂତାଣୁ ଠାବ୍ ହେବାର ଆଉ ରାଏଜ୍ରେ କରୋନା ସ୍ଥିତିକେ ନେଇକରି ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ ସ୍ୱାସ୍ଥ୍ୟ ବିଭାଗ ସଚିବଙ୍କୁ ରିପୋର୍ଟ ଦେଇଛନ୍। କରୋନା ସଂକ୍ରମଣକେ ନେଇକରି ଲୁକେ ନାଇଁ ଡରବାରକେ ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ ପରାମର୍ଶ ଦେଇଛନ୍। ସେ କହିଛନ୍, ଇ ନୂଆ ଭୂତାଣୁ ଚାପବାର କମ୍ ଆଶଙ୍କା ରହିଛେ। ରାଜ୍ୟର ଆକ୍ରାନ୍ତଙ୍କର ସ୍ୱାସ୍ଥ୍ୟାବସ୍ଥା ଠିକ୍ ଅଛେ ଆଉ ତାଙ୍କୁ ସଙ୍ଗରୋଧ ଥି ରଖାଯାଇଛେ। କରୋନାକେ ନେଇକରି ଏବ୍ ତକ୍ କେନ୍ଦ୍ର ସରକାରଙ୍କ ତରଫୁ କେନ୍ସି ମାର୍ଗଦର୍ଶିକା ନାଇଁ ଆସି, ତଥାପି ସ୍ଥିତି ଉପରେ ନଜର ରଖାଯାଇଛେ ବୋଲି ସ୍ୱାସ୍ଥ୍ୟ ନିର୍ଦ୍ଦେଶକ କହିଛନ୍। ସ୍ୱାସ୍ଥ୍ୟ ସଚିବ ଅଶ୍ୱସ୍ତି ଏସ୍ ଭିଲ୍ କରୋନାକେ ନେଇକରି ନାଇଁ ଡରବାରକେ ଲୁକ୍କୁ ପରାମର୍ଶ ଦେଇଛନ୍। କେନ୍ସି ଭିଲ୍ ସ୍ଥିତି ଲାଗି ରାଜ୍ୟ ସରକାର ତୟାର ଅଛନ୍। 2020-22 ଉତରୁ ରାଜ୍ୟର କେତେଟା ଜାଗାନ କାଁ ଭାଁ କରୋନା ଲକ୍ଷଣ ଥିବା ରୋଗୀ ଦେଖାଯାଉଛନ୍। ତାର ଉପରେ କଡ଼ା ନଜର ରଖାଯାଇଛେ। ଟୀକାକରଣ ଆଉ ନିରନ୍ତର ଚେଷ୍ଟା ଲାଗି ରାଜ୍ୟେ କୋଭିଡ ଆୟତ୍ତେ ରହିଛେ ବୋଲି ଶ୍ରୀମତୀ ଅଶ୍ୱତୀ କହିଛନ୍। ପ୍ରାକୃତିକ ବିପର୍ଯ୍ୟୟ, ବଢ଼ତି ଶିଳ୍ପ, ସହରୀକରଣ, ଖଣି ଖନନ, ନିଆଁ ଲାଗୁଥିବାନୁ ଜଙ୍ଗଲର ବିନାଶ ଆଉ ଜଲବାୟୁ ପରିବର୍ତ୍ତନକେ କୁପରିଣାମ ବାବଦେ ଲୁକ୍କୁ ସଚେତନ କରବାର୍ ଲାଗି ଆଏଜ୍ ଜୈବ ବିବିଧତା ଦିବସ ପାଲନ କରାଯାଉଛେ। ମିଳିତ ଜାତିସଂଘ ତରଫୁ 2006 ମସିହାନୁ ଆଜିର ଦିନକେ ଅନ୍ତର୍ଜାତୀୟ ଜୈବ ବିବିଧତା ଦିବସ ଭାବେ ପାଲନ କରାଯାଉଛେ। ଇ ବଛର ଜୈବ ବିବିଧତା ଦିବସର ବାର୍ତ୍ତା ରହିଛେ, ନିରନ୍ତର ବିକାଶ ଲକ୍ଷ୍ୟ ଲାଗି ପ୍ରକୃତିର ସଙ୍ଗେ ତାଲମେଲ ରଖବାର୍। ଇ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଜ୍ୟର ସମୃଦ୍ଧ ଐତିହ୍ୟ ଆଉ ପ୍ରାକୃତିକ ସମ୍ପଦର ସୁରକ୍ଷା କରବାର୍କେ ଲୁକ୍କୁ ଆହ୍ୱାନ ଦେଇଛନ୍। ସାମାଜିକ ଗଣମାଧ୍ୟମ ପୋଷ୍ଟ ଥି ମୁଖ୍ୟମନ୍ତ୍ରୀ ଭିତରକନିକା ହେନ୍ତାଳ ବଣନୁ ନେଇକରି ଚିଲିକାର ପାଏନ୍ ତକ୍ ରାଜ୍ୟର ଜୈବ ବିବିଧତାକେ ସୁରକ୍ଷା ଦେବା ଲାଗି ସଂକଳ୍ପ ନେବାର୍କେ ପରାମର୍ଶ ଦେଇଛନ୍। ପଞ୍ଚାୟତୀରାଜ ମନ୍ତ୍ରୀ ରବିନାରାୟଣ ନାୟକ ଆଏଜ୍ ବଲାଙ୍ଗୀର ଜିଲ୍ଲା ପରିଷଦ ସମ୍ମିଳନୀ କକ୍ଷନ ଜିଲ୍ଲା ସ୍ତରୀୟ ସମିତି ବୈଠକ ଥି ଯୋଗ ଦେଇକରି ଉନ୍ନୟନ କାମମାନଙ୍କର ସମୀକ୍ଷା କରିଛନ୍। ଗାଁ ଇଲାକାନ ପିଇବାର ପାଏନ୍ ବ୍ୟବସ୍ଥା, ରାସ୍ତାଘାଟ, ସ୍ୱାସ୍ଥ୍ୟ ଆଉ ଜଲସେଚନ ବ୍ୟବସ୍ଥା ଉପରେ ସମୀକ୍ଷା କରବାର ସହିତ ଧିମେଇ ଯାଇଥିବା ପ୍ରକଳ୍ପମାନଙ୍କର ତୁର୍ତ୍ତି କାମ ସାରବାର୍କେ ନିର୍ଦ୍ଦେଶ ଦେଇଛନ୍। ବୈଠକ ଥି ଜିଲ୍ଲା ସ୍ତରୀୟ ଅଧିକାରୀମାନେ ଉପସ୍ଥିତ ରହିକରି ନିଜ ନିଜର ବିଭାଗର କାମମାନଙ୍କର ଅଗ୍ରଗତି ବାବଦେ ମନ୍ତ୍ରୀଙ୍କୁ ଜନେଇଥିଲେ। ଖାଦ୍ୟ ଯୋଗାଣ ଆଉ ଖାଉଟି କଲ୍ୟାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର ଆଏଜ୍ କଳାହାଣ୍ଡି ଜିଲ୍ଲାର ଭବାନୀପାଟଣା ଠାନେ ନୂଆ ହିତାଧିକାରୀମାନକୁ ରାସନ କାର୍ଡ ବାଣ୍ଟିଛନ୍। ଇ ଅବସରେ ଜିଲ୍ଲାର 68 ଝନକୁ ମନ୍ତ୍ରୀ ରାସନ କାର୍ଡ ବାଣ୍ଟବାର ସହିତ ଆଏବା ଦିନେ ସବୁ ଯୋଗ୍ୟ ହିତାଧିକାରୀମାନକୁ କାର୍ଡ ବଣ୍ଟାଯିବା ବୋଲି କହିଛନ୍। ଇହାଦେ 6 ଲାଖ ରାସନ କାର୍ଡ ବଣ୍ଟା ଯାଉଛେ ଆଉ ଆଗକେ 20 ଲାଖନୁ ଅଧିକା ରାସନ କାର୍ଡ ବଣ୍ଟାଯିବା ବୋଲି ମନ୍ତ୍ରୀ ଶ୍ରୀ ପାତ୍ର କହିଛନ୍। ଦେବଗଡ଼ ଜିଲ୍ଲା ବ୍ରାହ୍ମଣୀ ନଦୀ ରେଙ୍ଗାଲି ଜଲଭଣ୍ଡାରନ ଡଙ୍ଗା ବୁଡ଼ିକରି ମା ସହିତ ଦୁଇଟା ଛୁଆଙ୍କର ଜୀବନ ଯାଇଛି। ମୃତକମାନେ ଜିଲ୍ଲାର ପୋଡ଼ାଡିହି ଗାଁର ବୋଲି ଜଣାପଡ଼ିଛେ। ଡଙ୍ଗା ବୁଡ଼ି ଖବର ପାଇକରି ପ୍ରଶାସନ ଆଉ ଅଗ୍ନିଶମ କର୍ମଚାରୀମାନେ ଘଟଣା ଜାଗାକେ ପହଞ୍ଚିକରି ମଲା ଦିହି ଉଦ୍ଧାର କରିଛନ୍। ଜିଲ୍ଲା ରେଡକ୍ରସ ସୋସାଇଟି ତରଫୁ ମୃତକଙ୍କ ପରିବାରକେ ସାହାଯ୍ୟ ଦିଆଯିବାର ସହିତ ଏସଡିଆରଏଫ୍ ତରଫୁ 4 ଲାଖ ଟଙ୍କା ଲେଖା ଅନୁକମ୍ପା ଦିଆଯାଇଛି। ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ ଆଏବା 2-3 ଦିନ ଭିତରେ କେରଳ ପହଞ୍ଚିପାରେ। ଇତାର ପ୍ରଭାବ ଥି ମହାରାଷ୍ଟ୍ର, କୋଙ୍କଣ, ଗୋଆ ଆଉ ଗୁଜରାଟନ ଜବର ବର୍ଷା ହେଇପାରେ। ଉତ୍ତର ପୂର୍ବାଞ୍ଚଲ ଇଲାକାନ ଆଏବା ରବିବାର ଦିନୁ ଜବର ବର୍ଷା ହେଇପାରେ ବୋଲି ଭାରତୀୟ ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛି। ସିଆଡ଼େ ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ଉତ୍ତର ଆଉ ଦକ୍ଷିଣ ଓଡ଼ିଶାର କେତେଟା ଜାଗାନ ଘଡ଼ଘଡ଼ି ସହିତ ହାଲକା ବର୍ଷା ହେଇପାରେ। ସୁବର୍ଣ୍ଣପୁର, ବୌଦ୍ଧ, ନୂଆପଡ଼ା, ବଲାଙ୍ଗୀର, କଳାହାଣ୍ଡି, ସୁନ୍ଦରଗଡ଼ ସହିତ 26ଟା ଜିଲ୍ଲାନ ଧୁକାଗଡ୍ଡି ଆର୍ ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ସତର୍କ ସୂଚନା ଜାରି କରିଛେ। ଶେଷେ ମୁଖିଆ ଖବର ଫେର୍ ଘେ। ଦେଶର 103ଟା ଅମୃତ ଷ୍ଟେସନକେ ଉଦ୍ଘାଟନ କଲେ ପ୍ରଧାନମନ୍ତ୍ରୀ। କହେଲେ, 1300 ଷ୍ଟେସନକେ କରାଯିବା ଅମୃତ ଷ୍ଟେସନ। ଯାଜପୁରର କଳିଙ୍ଗନଗର ଠାନେ 1,15,000 କୋଟି ଟଙ୍କାର ଭିନ୍ ଭିନ୍ ପ୍ରକଳ୍ପର ଉଦ୍ଘାଟନ ଆଉ ଶିଳାନ୍ୟାସ କଲେ ମୁଖ୍ୟମନ୍ତ୍ରୀ। ଜୁନ୍ 1 ତାରିଖନୁ କେନ୍ସି ସମିଆଥି ଛଡ଼ାଯାଇପାରେ ହୀରାକୁଦ ଜଲଭଣ୍ଡାରର ବଏଡ୍ ପାଏନ୍, ସୂଚନା ଦେଲେ ଡ୍ୟାମ୍ କର୍ତ୍ତୃପକ୍ଷ। ଆଉ ରାଜ୍ୟର 26ଟା ଜିଲ୍ଲାନ କାଲବୈଶାଖୀ ବର୍ଷା ନେଇକରି ସତର୍କ ସୂଚନା ଜାରି କଲା ପାଣିପାଗ କେନ୍ଦ୍ର। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।